ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆମେ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ବହୁତ ବହୁତ ସ୍ୱାଗତ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍‌କେ ଆର୍ ଫିର୍ ଗୁଟେ ନୂଆ ଭିଡ଼ିଓକେ। ତ ଚାଲୁନ୍ ସାଙ୍ଗମାନେ, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର କରବାଟା ବିଲକୁଲ ବି ନାଇଁ ଭୁଲବେ। ଆଉ ମୋର୍ ସାଙ୍ଗେ ଯୋଡ଼ି ହେଇକି ଥାଉନ୍। ଯେନ୍‌ମାନେ ଚ୍ୟାନେଲ୍‌ରେ ନୂଆ ଅଛନ୍, ସବସ୍କ୍ରାଇବ୍ ଟିକେ କରିକି ଯିବେ ଆଉ ସପୋର୍ଟ ଟିକେ କରବେ। ଆଉ ଛୋଟ୍ ଛୋଟ୍ କମେଣ୍ଟ ଗୁଟେ ଗୁଟେ କରୁଥିବେ, ଯେନ୍ଟାକି ମୋର୍ ସାଙ୍ଗେ ଅଛନ୍ ବାଗିର୍ ଲାଗ୍‌ସି। ଆଉ ଚାଲୁନ୍ ମୋର୍ ଭିଡ଼ିଓ। ଆଜି ହେଇଗଲାନ ଏଇଟା 6 ବାଜିଛେ। ଆଉ ସକାଲୁ ଉଠଲି, ସବୁ କାମ୍ ଧାମ୍ ସାରି କରିକିନି ମୁଇଁ ଏଇଟା ଟିକେ ଟାଇମ୍ ବାହାର କରିକରି, ଫ୍ରିଜଟା ଆଜି ଖାଲି ଥିଲା, ତୁନସା କିଛି ନାଇଁ ଥାଇ, ତ ସଫା ଟିକେ କରିଦେସି ବୋଲିକିରି ଭାବଲି। ଯେତେ କାମ୍ ଥିଲେ ବି ତ ଟାଇମ୍ ବାହାର କରବାକେ ହିଁ ତ ପଡ଼୍‌ସି। ଆଉ ମୁଇଁ ଗଧା ବୁଢ଼ା ନୁହେଁ କରେ, ଫ୍ରିଜଟା ସଫା କରିଦେମି ଟିକେ। ସବୁଦିନ ତ ସଫା ନାଇଁ କରେ ମୁଇଁ, ମୋର୍ କଥା କହୁଛେ, ସବୁଦିନ ସଫା ନାଇଁ କରେ। ତୁନସା ଯଦି ଖାଲି ଥିବା ତ ସଫା କରିଦେସି। ତ ଫ୍ରିଜ୍‌କେ ଆଜି ସଫା କରିଦେମି ଟିକେ। ଆଉ ତାପରେ ଗାଧେଇ ଯିମି। ସବୁ କାମ୍ ସର୍‌ଲାନ, ବାକି ଇ କାମ୍‌ଟା ମୋର୍ ରହିଯାଇଛେ ବାକି। ଠିକ୍ 6:30କେ ଗାଧମି, ଏଇଟା ସାରୁନ୍ ସାରୁନ୍। ଆଉ ଶୁଖା କପଡ଼ାରେ ଟିକେ ପୁଛିଦେନି, ତାପରେ ଓଦା କପଡ଼ାରେ ପୁଛିଦେସି ଟିକେ, ଆଉ ଫିର୍ ଶୁଖା କପଡ଼ାରେ ପୁଛିଦେମି। ଓଦା କପଡ଼ାରେ ଖାଲି ପୁଛିଲେ ବି ଦାଗ୍ ରହିଯାଏସି। ଆଜି ପୁରା କାଲିକା କିନି ଚଲେଇ ହିଁ ବି ନାଇଁ ମୁଇଁ, ପୁରା ଖାଲି ହେଇଛେ, ସବୁ ଭେଜିଟେବୁଲ୍ ସରିଯାଇଛେ। ଆଉ ଫିର୍ ଆଜି ସଫା କରିଥିସି ଆଉ ଅନେଇ କରିକିରି ପ୍ୟାକିଂ କରିଦେମି ଫେର୍ ଥରେ। ପାନି ପୁନା କିଛି ବି ନାଇଁ ରଖି, ପୁରା ଖାଲି କରିଦେଇଛେ। ତ ଚାଲୁନ୍ ସାଙ୍ଗମାନେ, ଯେନ୍ଟା ହଉଛେ ଦିନ ଭର୍ ମୁଇଁ ଆପଣମାନକର୍ ସାଙ୍ଗେ ସବୁ ସେୟାର କରମି, ଯୋଡ଼ି ହେଇକିରି ଥାଉନ୍ ଆର୍ ହେନ୍ତା ସପୋର୍ଟ କରୁଥାଉନ୍। ସକାଲୁ ସବୁ କାମ୍ ପଟେଇଦେଲେ କିନି ବାସ୍ ଗାଧି ଗୁଧା କରି ପୂଜା ପାଠ କରିକି ଟିଫିନ୍ ପତର୍ କରବ। ଆଉ ଫେର୍ ଯଦି ଛୁଆ ପିଲା ଯାଇ ସାରଲେ ଖାଲି ହେଲା ପରେ ଘର୍ ଫେର୍ ଟିକେ ବହ୍ନେଇ ବୁହ୍ନା ହେଲେ ସଫା ଲାଗ୍‌ସି। ଆଉ ଗାଧି ବୁଡ଼ିକିରି ଆସ୍‌ବାର୍ କେନ୍ କବାର୍ କରବାର୍ ଲାଗି କିନି ବାଜେ ଲାଗ୍‌ସି ପୁରା, ବିଲକୁଲ ବି ଭଲ୍ ନାଇଁ ଲାଗେ। ଯେତେ ଜଲ୍ଦି କାମ୍ ଥିବା ବେଲେ ଜଲ୍ଦି ଟିକେ ଉଠିକରି ସବୁ କାମ୍ ସାରିଦେଲେ ପଟ୍‌ଲା। ଆଉ କାମ୍ ନାଇଁ ଥିବା ବେଲେ ଉଠିକରି ଖାଲି ଗାଧମି ବେଲେ ସୁସ୍ତା ହେଲେ ବି ଚଲ୍‌ସି ବୋଲିକିରି ଭାବ୍‌ସି ମୁଇଁ ହେନ୍ତା। ତ ଏଇଟା ଆନିଛେ ଆମେ ଭାଜି ଶାଗ୍, ବଢ଼ିଆ ମସ୍ତ ଶାଗ୍ ମିଲିଛେ। ଏନ୍ତା ମାସେ ଟିକେ ଭାଜି ଶାଗ୍ ଭଲ୍ ନାଇଁ ମିଲି, ମୂଲ୍ହା ଶାଗ୍, କୋବି ଶାଗ୍ ହେନ୍ତା ମିଲ୍‌ସି। ବାକି ବଢ଼ିଆ ଭାଜି ଶାଗ୍ ମିଲିଛେ, ତ ମୁଇଁ ଆନିଛେ ହେଟା। ଆଉ ଭାଜ୍‌ମି, ବେଲା କେନ କାନ ରାନ୍ଧ୍‌ମି ଶାଗ୍‌ଟା। ଆଉ ଆଜିର ନାସ୍ତା କିନି ଆଜି ପୁରୀ ତରକାରୀ ଫରମାଇଶ ହେଇଛେ, ବନାମି। ଚାଲୁନ୍ ଫିର୍ ମିଲୁଛେଁ ଆପଣମାନକର୍ ସାଙ୍ଗେ ମୁଇଁ। ତ ମୁଇଁ ଇହାଦେ ଗାଧିକିରି ପଲେଇ ଆସ୍‌ଲିନ, ଆଉ ନାସ୍ତା ପାନି ବି ମୋର୍ ସବକୁ ଦେଇଛେଁ, ଆଉ ମୁଇଁ ବାଢ଼ିଛେଁ ଖାଇବାର୍ ଲାଗି। ପୂଜା ପାଠ ସବୁ ସରି ସାରଲାନ ମୋର୍। ଆରୁ ଚାଲୁନ୍ ନାସ୍ତା ଟିକେ ଖାଏସି, ତାପରେ ଫିର୍ ମିଲ୍‌ମି ମୁଇଁ ଆପଣମାନକର୍ ସାଙ୍ଗେ। ତ ଆଜିର ନାସ୍ତାରେ ହେଇଥିଲା ପୁରୀ ତରକାରୀ, ଆଉ ସମସ୍ତଙ୍କୁ ଦେଇ ସାରିଲା ପରେ ମୁଇଁ ଖାଇଲି ଇହାଦେ। ମୋର୍ ବେଲେ ଟିକେ ମୁଇଁ ଭିଡ଼ିଓ ବନେଇଛେଁ। ତ ସମସ୍ତେ ଖାଇ ସାରିଲେନ, ଯେ ଯାହାର କାମେ ବାହାରି ବି ପଡ଼ଲେନ। ତ ଏଇଟା ଟିକେ ମତେ ରେଷ୍ଟ ମିଲିଥିଲା, ତ ଭିଡ଼ିଓ ଟିକେ ବନାଲି ମୁଇଁ। ଆଉ ବାବୁ ବାହାରିଲା ସ୍କୁଲ, ଆଉ ଆଜ୍ଞା ବି ବାହାରିଲେ ଡ୍ୟୁଟି। ସକାଲୁ ନାସ୍ତା ପାନି ସବୁ ସାରିକରି ବାବୁର୍ ଲାଗି ରାନ୍ଧି ଦେଇଛେଁ, ଭାତ୍‌କେ ଫ୍ରାଏ କରିଦେବେଲା ଆଉ ଆଚାର୍ ଦେଇଛେଁ। ତ ଏଇଟା ଟିକେ ସମସ୍ତଙ୍କର୍ ଭିଡ଼ିଓ ଟିକେ ବନାଲି, ଆଉ ଯେ ଯାହାର ସରେ ଯାଇ ସାରିଲା ପରେ ଫିର୍ ମୋର୍ ରନ୍ଧା ବଢ଼ା ଷ୍ଟାର୍ଟ ହେବା ବେଲା ଲଞ୍ଚର ଲାଗି। ତ ସମସ୍ତେ ଯାଇ ସାରିଲା ପରେ କିନି ଏଇଟା ଛତି ରଖିଥିନି, ତ ବାଛି ଦେସି ଟିକେ ବୋଲିକିରି ଭାବଲି। ଆମର୍ ହାଉସ୍ ୱାଇଫ୍ ମାନଙ୍କର କେତେବେଲେ ତ ରେଷ୍ଟ ନାଇଁ, ଇ କାମ୍ ନାହେଲେ ସେ କାମ୍, ସେ କାମ୍ ନାହେଲେ ଉସ୍ତାର୍ ନାଇଁ ଆଉ ହର୍ବର୍ ନାଇଁ। ଯେନେ କହେସନ୍ କାଁ, ଉସ୍ତାର୍ ବି ନାଇଁ ଥାଏ ଆମର୍ ଆରୁ ହର୍ବର୍ ବି ନାଇଁ ଥାଏ। ତ ଦେଖ, ବାବୁ ଗାଧିଥିବା ତ ତାର୍ କପଡ଼ା ପାଲଟବା, ଆଜ୍ଞା ଯେନ୍ ଗାଧିଥିବେ ତାଙ୍କର୍ କପଡ଼ା ପାଲଟିଥିବେ। ସକାଲେ ତ କାଞ୍ଚିକି ଇ ଲୋକ୍ ଗାଧିଥିବ, ଫିର୍ ତା ଯାଇ ସାରିଲା ପରେ ଫିର୍ ତ ଟିକେ ଘର୍ ଦୁଆର୍ ସଫା କରି ବନ୍ଧାବ, ଆଉ ଫିର୍ ଯେନ୍ ଖାନା ପିନା ସବୁ କରିଥିବେ, ଖୁରି ଗିନା ଧୁଇବ, ଫିର୍ କପଡ଼ା ଲତା କାଞ୍ଚବ, ତାପରେ ଯାଇକି ରନ୍ଧା ବଢ଼ା ଷ୍ଟାର୍ଟ କରବ। ବାକି ବେଲାର୍ ରନ୍ଧା ଟିକେ ସୁସ୍ତା ରାନ୍ଧଲେ ବି ଚଲସି। ତ ଏଇଟାକେ ବାଛିକି ରଖିଦେଇଥିସି, ଆଉ ମୋର୍ କପଡ଼ା ଲତା ବି କାଞ୍ଚି ସାଇଲିନ, ଶୁଖେଇ ଶୁଖା କରି ଇହାଦେ ଏଇଟା ଆସ୍‌ଲି। ସବୁ ବର୍ତନ ଉର୍ତନ ବି ଧୁଇ ଧୁଆ କରି ଘର୍ ଦୁଆର୍ ସଫା, ସବୁ ସଫା କରି ସାଇଲିନ। ଆର୍ ଇଟା ତ ଆମର୍ ହାଉସ୍ ୱାଇଫ୍ ମାନକର୍ କାମ୍ ହିଁ, ଆଉ ଇଥିରେ ତ ଆମର୍ ଭିଡ଼ିଓ ହଉଛି ବ୍ଲଗିଂ, ଯେନ୍ଟା କି ସମସ୍ତେ ଆମର୍ ହାଉସ୍ ୱାଇଫ୍ ମାନକର୍ ବ୍ଲଗିଂ ଯାହା ଖାଲି କିଚେନ୍‌ରୁ ହିଁ ପାଏବ ତାକର୍ ସବୁ। ଆଉ ଚାଲୁନ୍ ଯୋଡ଼ି ହେଇକରି ଥାଉନ୍, ଆଗ୍‌କେ ଆଗ୍‌କେ ସବୁ ମୁଇଁ ସେୟାର କରୁଛେଁ ଦିନ ଭର୍ ଯାହା ହେବା ଆପଣମାନକର୍ ସାଙ୍ଗେ। ଆଉ ଛତି ଦେଖ, ଇଟା ଡେଲି ଦିନ ଆନୁଛନ୍ ବୁଲେଇ, ତ ମୁଇଁ ରଖୁଛେଁ ଦିନେ ଛଡ଼ା, ଦୁଇ ଦିନ ଛଡ଼ା, ହେନ୍ତା ଡେଲି ଦିନ ବାଗିର୍ ନାଇଁ କାଁ ହେଟା ବଲବ। ଆନୁଛନ୍ ଛତି, ତ ଯେଭେ ଆସ୍ଲେ ବି ମୁଇଁ ରଖୁଛେଁ। ଆଉ ଇଟା ଦେଖୁନ୍, ସକାଲେ ମୁଇଁ ପୁରୀ ବନେଇଥିନି, ତ ଇତାକେ ଆର୍ ତେଲ୍ ମସଲା ଦେଇକି ନାଇଁ ରାନ୍ଧେ। ମୁଇଁ କାଣା କହେସିଁ କି କମ୍ ତେଲ୍ ମସଲା ଖଅ, ଆର୍ ଆଜ୍ଞାଙ୍କର୍ ପସନ୍ଦ ବି କମ୍ ତେଲ୍ ମସଲା, ତେଲ୍ ମସଲା କମ୍ ଖଅ ଆଉ ନିରୋଗ୍ ହେଇକିରି ରହବ ବୋଲିକିରି କହେସିଁ। ସକାଲୁ ପୁରୀ ଛାନିଛେଁ, ତେଲିଆ ଜିନିଷ୍, ଆଉ ଫେର୍ ଇଟାକେ ତେଲ୍ ମସଲା ଦେଇକିରି ନାଇଁ ରାନ୍ଧେ, ଦାଏଲ୍ ରାନ୍ଧ୍ମି। ଆଉ ଇଟାକେ କଞ୍ଚା ତେଲ୍, ସୁର୍ସୋ, କଞ୍ଚା ମିର୍ଚା ଆଉ ପାତଲ୍ଘଣ୍ଟା ଉଲି, ହଲ୍ଦି ଗୁଣ୍ଡା ହେତ୍କିଥୁ ରାନ୍ଧ୍ମି ଇଟା। ପୁରା ସେ ପତର୍ ପୁଡ଼ାଲା ଲେଖେନ୍ କିନି ହେବା, ଚୁଟ୍ଚୁଟା ହେବା। ସବୁବେଲେ ମୁଇଁ କହେସିଁ ପୁରା ମୋର୍ ଦିହେଁ ତ ଯାଏ ନାଇଁ ଏସିଡ଼୍, କେଥନେ ଟି ହେସି ମତେ। ତ ଇଟା ଦେଖୁନ୍, ମୋର୍ ଭାତ୍ ହେଇସାରିଛେ, ଦାଏଲ୍ ବି ବନୁଛେ, ଇଟା ହେଇସାରବା, ଫୁଟନ୍ ଦେମି, ତାପରେ ଛତି ଆଡ଼େ ଯିମି। ଆଉ ମୋର୍ ଦିହେଁ ଯାଏ ନାଇଁ ଏସିଡ଼୍, ମୁଇଁ ବି କମ୍ ତେଲ୍ ମସଲା ଖାଏବାର୍ ଲାଗି ଚେଷ୍ଟା କରସିଁ, ଆଜ୍ଞା ବି ପସନ୍ଦ ନାଇଁ କରନ୍, କମ୍ ତେଲ୍ ମସଲାକେ ପସନ୍ଦ କରସନ୍। ତ ଦେଖୁନ୍, ଇଟା ମୁଇଁ କେନ୍ତାକେ ରାନ୍ଧ୍ମି ଯେ, ପତର୍ ପୁଡ଼ା ଯଦି କିଏ କିଏ ଖାଇଛ ବୋଇଲେ କମେଣ୍ଟରେ ବତାବ ମତେ ତ କେନ୍ତା ଲାଗ୍ସି ଯେ। ଛତି ପୁର୍ଗା ଯେନ୍ ବୋଲସନ୍, ଚୁଲ୍ହା ଜାଲିଥିବ ଆଉ ସେଥିରେ ମା ମାନେ ଯେନ୍ ବନେଇ ଦେଉଥିଲେ ଆର୍ ବାସି ଭାତ୍ କେନ୍ତା ଲାଗୁଥିଲା, ସେ କଥା ମାନେ ସୁର୍ ଲାଗ୍ସି ସବୁ କଥା। ଆଉ ଇହାଦେ ଯେନ୍ଟା ବି ବନାବ, ଛୁଆ ପିଲାକେ ଦେବ, ନିଜର୍ ବେଲ୍କେ ନାଇଁ ବି ହୁଏ, ହେତେ ଗ୍ୟାରେଣ୍ଟି ନାଇଁନ, ଖାଏମି, ଇଟା ହିଁ ଖାଏମି ମୁଇଁ ବୋଲିକିରି। ତ ଦେଖୁନ୍, ମୁଇଁ ତେଲ୍ ସୁର୍ସୋ ଦେଇଦେଲି ଆଉ କଞ୍ଚା ମିର୍ଚା ଖୁଟିକିରି ପକେଇ ଦେଇଛେଁ, ତାପରେ ପିଆଜ୍ ଦେଇ ଦେଇଛେଁ ଆଉ ଏଟାକେ ମୁଇଁ ଭାଜ୍ମି। ମା ମାନେ ଦେଖ, ଆମେ ବି ସେ କଥା କରୁଛୁଁ, ଆମର୍ ମା ମାନେ ବି ସେଟା କରୁଥିଲେ। ମୋର୍ ଛୁଆ କେନ୍ତି ଖାଏବା ବୋଲିକିରି ସେ ଖଞ୍ଜା ରଞ୍ଜା ମାନେ କରିଦଉଥିଲେ। ଆମେ ବି ଇହାଦେ ସେନ୍ତା କରୁଛୁଁ। ଚୁଲ୍ହା ଜାଲିଥିବ ଆଉ ପୁଆଲ୍ ଛତି ଗୁଡ୍ଡା ମାନଙ୍କୁ ଯେନ୍ ଫୁଟୁଥିଲା, ଇହାଦେ ତ ଆର୍ ସେ ସିଷ୍ଟମ୍ କିଛି ନାଇଁନ। ଧାନ୍କେ କାଏଁଥି ମଡ଼ଉଛନ୍? ମେସିନ୍ରେ ମଡ଼ଉଛନ୍ ଧାନ୍। ତ ସେ ପୁଆଲ୍ ମାନେ ଖେତେ ପଡ଼ି ଯାଉଛେ, ସେଟାକେ ଯେନ୍ ମାନେ ଗାଏ ଦାମୁର୍ ଖାଏବେ ବୋଲି ଗାଏ ଦାମୁର୍ ବି ହେତେ ନାଇଁ ରଖବାର୍ କି କିଏ ଆଉ ଆନବେ ବୋଲି ଗୋଦଉଛନ୍, ଗୋଦଉଛନ୍। ବାକି ଆମର୍ ଘରେ ଅଛେ ଗାଏ। ଆଉ ଇଥିରେ ମୁଇଁ ଆମର୍ ଗାଏକେ ବି, ଦାମୁର୍କେ ବି ଦେଖେଇଛେଁ। ଆମର୍ ଘରେ ଗାଏ ଅଛି, ଘାସ୍ ଦଉଛନ୍, ଇହାଦେ ବାପା ଘାସ୍ ଆନିକିରି ଦଉଛନ୍। ଆଉ ନାହେଲେ ତ ଖେତେ ନିଆଁ ଲଗେଇ ଦଉଛନ୍। ଆରୁ ଇଟା ଯେନ୍ ଛତି, ଯେନ୍ ପୁଆଲ୍ ଛତି ଯେନ୍ ବିକୁଛନ୍, ଆମେ ଘିନିକିରି ଯେନ୍ ଖାଉଛୁଁ କିନି, ଇଟା ବନଉଛନ୍, ମଞ୍ଜିରେ ବନଉଛନ୍। ଆରୁ ଗୁଡାରେ ଯେନ୍ ପୁଆଲ୍ ଛତି ଫୁଟିଥିସି, ସେଟା ପୁରା ଦେଖବ, ଖୁଟି ଦେବ ଆର୍ ପାନି ଦେଇଦେବ, ପୁରା ଲାଲ୍ ଚହଁ ଚହଁ ଦିସ୍ବା। ଇଟା ହେନ୍ତା ନାଇଁ ଦିସ୍ବାର୍ କି ଆଉ। ତ ପିଆଜ୍ ହେଇସାରିଲା ପରେ ଛତିକେ ମୁଇଁ ଚିପି ଚିପି ଛାଡ଼ି ଦଉଛେଁ, ଆଉ ଏଥିରେ ସ୍ୱାଦ୍ ଅନୁସାରେ ନୁନ୍, ତାପରେ ହଲ୍ଦି ଦେଇଦେମି, ଆଉ ଛାଡ଼ିଦେମି, ପୁରା କର୍ପୁଡ଼ା କରି ଭାଜିଦେମି। ମସ୍ତ ଲାଗୁଥିଲା। ଇଟା ତ ମୁଇଁ ଭଏସ୍ ଓଭର୍ ପଛେ ଦଉଛେଁ। ଖାଇଲା ବେଲ୍କେ ସମସ୍ତେ କହୁଥିଲେ ବଢ଼ିଆ ଲାଗୁଥିଲା ଛତି ବୋଲିକିରି। ଆର୍ ଗୁଡାରେ ଯେନ୍ ଫୁଟିଥିବା କୁଢ଼, ମତେ ଜହ କେନ୍ଟା ପସନ୍ଦ ଲାଗ୍ସି କି, ଧର ଆଜି ବେଲ୍ ବୁଡ଼ା କୁଢ଼ କୁଢ଼ ହେଇଥିବା, କାଲ୍‌କି ସକାଲୁ କାନ ପୁରା ଫୁଟିଯିବା, ସେ କୁଢ଼ କୁଢ଼ଟା ଆନିକରି ପତର୍ ପୁଡ଼ା ଯଦି କରିଛ ଆର୍ ବାସି ଭାତ୍ କେନ୍ତା ପୁରା ସନ୍ତଲି ନେଇଯା। ଆଉ ବିହିଡ଼େନ୍ ଛତି ବି ମତେ ଭଲ୍ ଲାଗ୍ସି, କୁଢ଼ କୁଢ଼ ହେଇଥିବା, ସେଟା ବି ହେନ୍ତା ଯଦି ମସଲା ଦେଇକିରି ଭାଜିଛ ଫଡ଼ଫଡ଼ା କରି ଭଲ୍ ଲାଗ୍ସି, ପତର୍ ପୁଡ଼ା କଲେ ବି ଭଲ୍ ଲାଗ୍ସି। ତ ଏଇଟା ଦେଇଦେଲି ମୁଇଁ ପାତଲଘଣ୍ଟା, ବାସ୍ ହେତ୍କି। ମୁଇଁ ତେଲ୍, ସୁର୍ସୋ, ମିର୍ଚା, ପିଆଜ୍, ତାପରେ ଛତି, ଛତି ଟିକେ ଘାଣ୍ଟି ସାରିଲା ପରେ ପାତଲଘଣ୍ଟା ଦେଲି, ପାତଲଘଣ୍ଟା ପରେ ହଲ୍ଦି ଆଉ ସ୍ୱାଦ ଅନୁସାରେ ନୁନ୍, ବାସ୍ ହେତ୍କି। ଏଟାକେ ହଲ୍ଦିକେ ଦେଇ ଦଉଛେଁ। ଆର୍ ସେ କଥା ମାନେ, ଛୁଆ ବେଲର୍ କଥା ମାନେ ସବୁ ସୋର୍ ଲାଗ୍ସି, ମା ମାନେ ଯେନ୍ତି ଯେନ୍ତି କରି ଇ ଲୋକକେ ଯେନ୍ ଖୋଉଥିଲେ। ଆର୍ ଆମର୍ ଫାଲ୍ ଜଙ୍ଗଲିଆ ଫାଲ୍ ଦେଖ, ସବୁ ଛତି ମିଲ୍ସି। ସେ ମଡ଼ା ଛତି ଗୁଟେ ବୋଲସନ୍ ସେଟା, ବିହିଡ଼େନ୍ ଛତି, ପୁଆଲ୍ ଛତି। ଆମର୍ ଘର୍ ପାଖେ ଆମର୍ ଗୁଡ୍ଡା ପୁଆଲ୍ ଭାଡ଼ି ଥିଲା, ଫୁଟେ ସବୁ। ତ ଇହାଦେ ସବୁ ଜିନିଷ୍ ମାନେ ଲୋପ୍ ପାଇଗଲାନ। ଇହାଦେ ଯେନ୍ଟା ବି କରବ କିନି, ଇନ ମୋର୍ ଶାଶୁଘର୍ ଗାଁରେ ସବୁ ଆମେ ଘିନିକରି ଖାଉଛୁଁ। ଦେଖ, ଇ ଛତିଟା ଡେଲି ଦିନ୍, ଦିନେ ଛଡ଼ା ଦିନେ ହଉ କି ଡେଲି ଦିନ୍ ହଉ, ଯିଏ ଗୁଟେ ଆନବେ ବୋଲି। ତ ଇଟା ହେତେ ନାଇଁ, ଲାଲ୍ ନାଇଁ ଦିଶି, ଖାଲି ପୁଆଲ୍ ଛତି ନାଁ ଖାଲି ନ, ହେତ୍କି ନ। ଆଉ ଲାଲ୍ ବିଲକୁଲ୍ ବି ନାଇଁ ଦିଶବାର୍ କେ। ତ ହେଇଗଲା ଦେଖୁନ୍ ମୋର୍ ଛତି ଭଜା, ଦାଏଲ୍ ବି ହେଇଗଲା, ଭାତ୍ ହେଇଯାଇଛେ ଆଗରୁ। ତ ମୁଇଁ ଯିମି ସେ ଫାଲର୍ ଘରକେ, ଇଟା ସବୁ ନେଇଯିମି। ଆଉ କାଲି ତ ମୁଇଁ ଦେଖେଇଥିନି ରନ୍ଧା ଘର୍ ମୋର୍ ଗାଏବ୍ ହେଇଯାଇଛେ ଯେନ୍, ଇଆଡ଼େ ରାନ୍ଧୁଛେ ଦେଖୁନ୍, ପୁରା ତଲି ଲାଗଲା ଲେଖେନ୍ କର୍ପୁଡ଼ା କର୍ପୁଡ଼ା କରି ଭାଜି ଦେଇଛେ, ମସ୍ତ ଲାଗୁଥିଲା ପୁରା। ପତର୍ ପୁଡ଼ା କି କଢ଼େଇରେ ଭଜା ଯେ ବାରି ବିଲକୁଲ୍ ବି ନାଇଁ ହଉଥାଇ। ତ ସମସ୍ତଙ୍କୁ ହେଇସାରିଲା ପରେ ମୁଇଁ ଖାନା ଉନା ଦେଇଦେଲି। ଆଉ ଆଜ୍ଞା ଆସି ସାରିଲା ପରେ ଆମର୍ ଦୁହିଁ ଜଣଙ୍କର୍ଟା ଖାନା ମୁଇଁ ବାଢ଼ି ଦେଇଛେଁ, ଲଗେଇ ଦେଇଛେଁ ଡାଇନିଂରେ। ଆଜ୍ଞା କାର୍ ସାଙ୍ଗେ ଗୁଟେ କଥା ଲାଗୁଛନ୍, ତ ଖାଏମୁ ଇହାଦେ ଆମେ। ବାବୁ ତ ଯାଇଛେ ସ୍କୁଲ, ମା ବାପା ଖାଇସାରିଲେନ, ଗୁଡଲୁ ବି ନାଇଁନ, ଆଉ ଦୁହି ଜଣ ଇହାଦେ ଖାଇସାରମୁ। ଆଉ ଖାଇସାରିଲା ପରେ ଫିର୍ ତ ଖୁରିଗିନା ଇଟା କରବାର୍ ଅଛି। ଫିର୍ ମିଲମି ମୁଇଁ ଆପଣମାନଙ୍କର୍ ସାଙ୍ଗେ ପଛେ। ଟିକେ ରେଷ୍ଟ ଟାଇମ୍ରେ ଆମେ କାଣା କରୁଛୁଁ ଯେ ମୁଇଁ ଦେଖଉଛେଁ। ଆଉ ଦେଖୁନ୍, ଇଟା ଆମର୍ ସେ ବାଛୁରୀ। ହେନ୍ତା ଘୁଚା ଘୁଚି ନାଇଁ କର, ସାରୁଥା। ଆଜି ସବିତା ନାଇଁ ଯାଏ? ନାଇଁ। ହେଁ? ନାଇଁ ଯାଏ। ତାର୍ ବ୍ୟାଗ୍‌କେ ସାରୁ, ବ୍ୟାଗ୍, ବ୍ୟାଗ୍। ପଛକେ ଯାରୁ। ଆଦେ, କୁନି ବାଛୁରୀ, କୁନି ନିନି। କୁନି ବାଛୁରୀ ଆର୍ ଆମର୍ କୁନି ନିନି। ଆରେ, ପାଟି ଦେଲା, ପାଟି ଦେଲା ମତେ। ଗୁରେଇ ଦେଲା, ଗିଡ଼ିଚ୍। ହେ, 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 ଛାଡ଼ି ଯିବା। ସିଆଡ଼ୁ ଯା, ସିଆଡ଼ୁ, ସିଆଡ଼ୁ ଆବୁ ଯା। ହେତାର୍ ଆଗ୍‌କେ ଯା। ଆଗ୍‌କେ ଯା ହେତାର୍। ଆରେ ସେ ବାଟୁ ଯା। ପଲା, ପଲା। ଦାଁତ ଦେଖେଇ ଦଉଛେ ଦେ। ତାର୍ କେଡ଼େ କେଡ଼େ ଦାଁତ ଦେ। ତ ଇଟା ଆମେ ଖାନା ଉନା କରି ସାରଲା ଉତରୁ ବାହାରେ ବସିଛୁଁ। କାଁ କରି କହୁନ୍ ତ, ଦାମୁର୍‌କେ ଆଜି କେତେ ଦିନ, 10-12 ଦିନ ହଉଛେ, ତ ଯେ ହେଲେ ଜଣେ ଜୁଗିଥିଲେ ଯେ, ଆଉ କେନ୍ ଭିଡ଼ିଓ ଗୁଟେରେ ତମର୍ ଶାଶ୍‌କେ ଦେଖୁଛ, ତମର୍ ଶଶୁର୍‌କେ ନାଇଁ ଦେଖାବାର୍ ବୋଲି କହୁଥିଲେ। ତ ସଭେ ସବୁବେଲେ ନାଇଁ ଥାନ୍, ଆଉ ଭିଡ଼ିଓରେ ଆସ୍‌ବେ ବୋଲିକରି ତ ମାନେ ନାଇଁନ। ତ ଇଟା ବାପା ଇ ଭିଡ଼ିଓରେ ମୁଇଁ ଦେଖଉଛେଁ। ଆଉ ଦାମୁର୍‌କେ ଇଟା ଜୁଗିଛନ୍, ତ ଇନ ସମସ୍ତେ ବସିଛୁଁ। ବଢ଼ିଆଁ ଲାଗ୍‌ସି କି ନି କହ। ଯଦି ଦାମୁର୍ ଛୁଆ ଛୋଟ୍ ଥିବା, ଡେଗିଉଥିବା, ଯିଏ ଗଲେ ତାର୍ ପଛେ ପଛେ ଯାଉଥିବା, ବଢ଼ିଆଁ ଲାଗ୍‌ସି କି ନି? ତ ପ୍ରାୟ ଟାଇମ୍ ଆମେ ବାହାରେ ବସୁଛୁଁ, ଦାମୁର୍‌କେ ଜୁଗୁଛୁଁ। ଆରୁ ଗୁରସ୍ ବି କିନି ଧୁଉଛନ୍। ଦେଶୀ ଗାଏର ଗୁରସ୍ ଦୁହ ମିଠା ବୋଲସନ୍, ଯେନ୍ ମାନେ ବି ଖାଏସନ୍। ଯେନ୍ ମାନେ ନାଇଁ ଖାନ୍, ମାକଡ଼୍ ଯେନ୍ କାଁ ଜାନି ନଡ଼ିଆର୍ ସୁଆଦ୍ ଯେନ୍ ବୋଲସନ୍ କିନି, ମୁଇଁ ହେନ୍ତା ମାକଡ଼୍ ଏ, ନଡ଼ିଆର୍ ସୁଆଦ୍ କିଛି ନାଇଁ ଜାନି, ଜାନି ନାଇଁ ପାରଲି। ଏତେ ଦିନ ତ ବହୁତ୍ ଚେଷ୍ଟା କଲି ଗୁରସ୍ ପିଇବାର୍ ଲାଗି ଯେ କିନି ବିଲକୁଲ୍ ବି ପିଇ ନାଇଁ ହେଲା। କାଁ କରି ଯେ ମୁଇଁ ବି ନାଇଁ ଜାନି, ଆଗରୁ ପରେ ପିଉଥିଲି ଛୋଟ୍ ବେଲେ ମୁଇଁ। ଏଥର କାଁ ହେଲା ଯେ ମୁଇଁ ନାଇଁ ପିଇବାର୍ ଯେ ମୁଇଁ ବି ଜାନି ନାଇଁ ପାରବାର୍। ବହୁତ୍ ଚେଷ୍ଟା କଲି, ନାକ୍ ଛାପିକିରି ପିଇମି ବୋଲେ ବି ପିଇ ନାଇଁ ହେବାର୍, ଯେନ୍ତି ପିଇମି ବୋଲେ ବି ପିଇ ନାଇଁ ହେବାର୍। ଆଉ ଟାଇମ୍ ଗଲାନ, ଆଉ ନାଇଁ ପିଏନ। ତ ଇଟା ଅଜା ନାତୁନୀର ଗେଲ। ମୁଇଁ ଇଟା ମତେ ବୋଲଛେ କି ଭିଡ଼ିଓ ବନା, ଭିଡ଼ିଓ ବନା ବୋଲଛେ, ଦାମୁର୍ ସାଙ୍ଗେ ମତେ ଭିଡ଼ିଓ ବନା ବୋଲଛେ। ଆର୍ ଆଜିର ବ୍ଲଗ୍‌ଟା ଏତ୍କି ନ ଏ, ରଖୁଛେଁ, ଫିର୍ ଗୁଟେ ନେକ୍ସଟ ଭିଡ଼ିଓରେ ଦେଖା।